ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଠ ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଏଇଟା ସକାଲୁ ଭିଡ଼ିଓ କରିଛେଁ। ଦେଖୁନ୍, କେତେଟେ ଖରା ହେଇଗଲାନ ସକାଲୁ ସକାଲୁ ପୁରା। ଆଉ ଦେଖୁନ୍, ଏଇଟା ପୁରା ସେ କୁକୁର କୁଡ଼ି କୁଡ଼ା କରି ପୁରା ଖରାପ କରିଦେଲାନ ବୋଇଲେ ନି। ଏଇଟା ସବୁ ଉପରକେ ଟେକି ଦେଲେ ଏଇଟା ସଫା ସୁତର ହେଇଯିବା ଟିକେ ବୋଇଲେ। ଇନ ଫେର୍ ଚୁଇଲ୍ ଚୁଲା ଟିକେ ବନାଲେ ମୋର ଚ୍ୟାନେଲ୍ ବି କରିପାରମି, ସେଥିର ଲାଗି ବନ୍ଦ ହେଇଗଲାନ ପୁରା। ଜାଗା ନି ବାଜେ, ନିଆଁ ଇଆଡ଼େ ସିଆଡ଼େ କଲେ ନି ହେବାର୍, ତ ସେଥିର ଲାଗି ତ ପୁରା ସେ ଚୁଇଲ୍ ଚୁଲା ସବୁ ଭାଙ୍ଗି ଦେଇଛନ୍। ଏଭେ ଏଇଟା ନି ରହେବାର୍ ନ କୁକୁରମାନେ ଆରୁ, ତ ସେଥିର ଲାଗି ଏଇଟା ଗଛ୍ ଖୁଟ୍‌କେ ଉପରକେ ଭେବାକେ କହୁଛେଁ ରଖିଦେବ ବୋଇଲେ। ଏଠାନ୍ ସଫା କରିଦେଲେ ଫେର୍ ଚୁଇଲ୍‌ଟେ ପକେଇ କରି କରି ହେବା। ତ ବାଏର୍ ବି ପୁରା ସଫା ହେଇଛେ ବୋଇଲେ ଯେଇ ଆସି ହେଲାନ। ଆଉ ଯେ ଇନର୍ ଯାହା ଯାହା ଗଛ୍ ଥିଲା ସବୁ ହିଆଡ଼କେ ନେଇଗଲୁ। କୁସେର୍ ଗଛ୍ ମାନେ ଅଧା ସବୁ ମୂଷା ଖାଇଦେଲାନ। ଆଉ ଯେ ଏଇଟା ଦେଖୁନ୍, ଆମର୍ ସେ ମନ୍ଦାର ଗଛ୍‌ଟେ ଇନ ଥିଲା, କାଟିଦେଲୁ। ଏଇଟା ଗୁଲାପ ଗଛ୍‌ଟେ ଡାଲ୍‌ଟେ ଜଗେଇ ଦେଇଥିଲି ଯେ ନିକେ ସେଟା ବଞ୍ଚିଛେ, ବଞ୍ଚିଲେ ଅଲଗା ଠାନ ଜଗେଇଦେମି। ତ ସ୍ଥଳପଦ୍ମ ଫୁଲ୍ ବହୁତଟେ ଫୁଟୁଛେ ପୁରା, କେତନି କେତେ ଏଇଟା। ଇ 2 ଦିନ ଫୁଟିଦେବା, ଫେର୍ ମଝି ବନ୍ଦ ହେଇଯିବା, ହେନ୍ତା ହେସି। କଢ଼ ଥିଲେ ପୁରା ଦିନକ 7ଟା, 8ଟା, 10ଟା ଲେଖା ପୁରା ବାହାରୁଛେ। ବାକି ତୁଲଲା ବେଲକେ ଭିଡ଼ିଓ କରି ନି ହେବାର୍। ଆଉ ଏଇଟା ହନୁମାନ ମନ୍ଦାର ବି କୋଢ଼ ମାନେ ଧରି ବସଲାନ, ହେଟା ସବୁଆଡ଼େ ଚତରେଇ ଦିଅ ବୋଇଲୁ। ଆଉ ଯେନ୍ ନାଲି ଇଆଡ଼େ ଥିଲା ନିକେ, ପାଏନ୍ର ଲାଗି ସବୁ ଗଛ୍ ଜରକି ଯାଉଥିଲା ବୋଇଲେ ସିଆଡ଼େ ନାଲି ବାହାର କରି କରଛୁଁ। ତ ଭିଡ଼ିଓରେ କଣ୍ଟିନ୍ୟୁ ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ମନ୍ଦାର ଫୁଲ୍ ଦୁଇଟା ଘରର୍ ବାରିର୍ ଫୁଲ୍ ଯେନ୍ତା ଲାଗ୍ସି ପୂଜା କରବାର୍ ଲାଗି ଯେ ନି କହୁନ। ଆଉ ହେତେଟେ ଫୁଟୁଛେ। କଦଲୀ ଗଛ୍ ମାନେ ବି ସବୁ ଯେନ୍ଟା ପୋକ୍ ଲାଗି ଯାଇଥିଲା ନିକେ ସବୁ କାଟି କୁଟା ଦେଲୁ। ଆଉ ଯେନ୍ଟା ଗୁଟେ ଗୁଟେ ତାମାନେ ନୂଆଟା ଗଜା ହେଇଛେ, ଆଉ ଗୁଟେ ସିଆଡ଼େ ଅଛେ, କେଣା ଧରଲାନ, ତାର୍ କାନ୍ଧି ତାମାନେ ପକାଲାନ ଆମର୍ ଇଟା। ଆଉ ହେନ ଅପରାଜିତା ଫୁଲ୍ ଗଛ୍ ଯେନ୍ ଥିଲା ନିକେ ଏଦେ ଇଠାନ, ସେ ଯିଏ କାଟସନ୍ ନିକେ ସେ କାଟି ନି ଜାନଲେ ବୋଇଲେ ଏଟା ଫୁଲ୍ ଗଛ୍ ବୋଲିକରି ସେ ଅଲଗା କାଁ ଲତା ବୋଲିକରି ଘିଚି କରି କାଟିଦେଲେ। ତ ଦେଖୁନ୍, ଆମର୍ ଫଲ୍ କେତେଟେ ଫଲିଛେ, କମଲା ଫଲ୍, ଆଉ ଝଡ଼ି ଯାଉଛେ ବି ପାଚଲାନ ଗୁଟେ ଗୁଟେ। ଆଉ ବହୁତଟେ ଫଲ୍ ହେଇଛେ ବୋଇଲେ ନିକେ ପୁରା ଝଡ଼ି ଯାଉଛେ, ଯେନ୍ଟା ଗୁଟେ ଗୁଟେ ହେଇଛେ ପୁରା ଏଡ଼େ ଏଡ଼େ ହେଇଛେ। ତ ଯାହା ଯାହାକେ ନିକେ ଇଚ୍ଛା ଲାଗ୍ସି ଆମର୍ ବାରିକେ ଖାଇ ଆସ୍ବେ କମଲା ଫଲ୍। ତ ଆରେ ପାଚଲେ ନିକେ ବହୁତ ଟେଷ୍ଟି ଲାଗ୍ସି ଇଟା ପୁରା। ତ ଗୁଟେକେ ମୁଇଁ ତୁଲିଥିଲି, ତାମାନେ ତୁଲିଛେଁ, ଆଉ ଯେ ଦେଖେଇଦେମି ବି ଇହାଦେ। ତୁଲିଛେଁ, ଗୁଟେ ତୁଲି ଦେଇଥିଲି ନ, ଆଉ ଯେ ଭିଡ଼ିଓ ଇଟା କଲି ବୋଇଲେ ପାଚି ଯାଇଥିଲା ନ ସେଟା ଟିକେ ଟିକେ। ଆଉ ଏଡ଼େଟେ ପୁରା ବଡ଼ ବଡ଼ ପୁରା ହେସି, ଗୁଟେ ଗୁଟେ ହେଲେ ନିକେ ବହୁତ ବଡ଼ ବଡ଼ ହେସି ଫଲ୍। ଆଉ ଯେନ୍ଟା ଦେଖୁନ୍ ଟିକେ ବେଶୀ ବେଶୀ ଅଛେ, ଟିକେ ଛୋଟ୍ ଛୋଟ୍ ହେଇଛେ। ତ ଆର୍ ନିଜର୍ ଗଛେ ନିକେ ଏନ୍ତା ଫଲ୍ ଫଲ୍ ଥିଲେ ବହୁତ ଟେଷ୍ଟି ଲାଗ୍ସି ବି ଖାଇବାକେ, ଆର୍ ଦେଖବାକେ ବି ଭଲ୍ ଲାଗ୍ସି। ଜହ ହେଲା ଖାଇ ହେସି କେଁ ନାଇଁ ହୁଏ, ଜିରେଇ ନି ହୁଏ, ଯେହେତୁ ଏସିଡ୍ ହେଇଯାଏସି ସେଥିର ଲାଗି। ତ ଦେଖୁନ୍ କେଡ଼େ କେଡ଼େ ହେଇଛେ। ଆର୍ ହଲଦିଆ ହଲଦିଆ, ହଲଦିଆ ହଲଦିଆ ହେଇଗଲେ ନିକେ ବହୁତ ଟେଷ୍ଟି ଲାଗ୍ସି। ଇଟା ଟିକେ ଝଡ଼ି ଯାଉଛେ ବର୍ଷା ପାଗଲେ, ଯେହେତୁ ଖରା ମାସେ ହେଇଥିଲା କିନି, ବର୍ଷା ବୁର୍ଷି ହେଇକରି ଯେନ୍ଟା ବଡ଼ ହେଇଛେ ହେଇଛେ, ବାକିଟା ମାନେ ଟିକେ ଟିକେ ଝଡ଼ି ଯାଉଛେ। ତ ଏନ୍ତା ହି ଫଲ୍ ଫଲିଛେ। ଇଟା 3 ବରସ୍ ହେଲାନ ଫଲୁଛେ ପୁରା ଇ ଗଛେ। ତ ଇଟା ମନ୍ଦାର ଗଛ୍ ବି ପାଖେ ଅଛେ, ବାକି ଗୁଟେ ଡାଲ୍ ଆଡ଼େ ନିକେ ଭିତର୍ ଆଡ଼କେ ଫଲୁଛେ ଯେ ରହୁଛେ, ନେଲେ ମାକଡ଼ ମୁକିଡ଼ ବସିଦେଲେ ମନ୍ଦାର ଗଛ୍ ନିକେ ସବୁ ଝଡ଼ି ଯାତା। ଏ ଦେଖୁନ୍, ଛୋଟା ଗୁଟେ ମୁଇଁ ଲଟକିଛେ ବୋଲିଥିଲି, ଦେଖଲା ବେଲେ ଯେ ନିକେ ସେଥିରେ ଛୋଟଟେ ହେଇଛେ ପୁରା। ଟିଫିନ୍ ପତର୍। ତାପରେ ଇହାଦେ ରେସିପି ବନାମା। ଖାଲି ମଝିଆ ଡାଲଟା ବାକି ଅଛେ, ସେ ନି ଖାଇବା ଏତା। ତ ଏନ୍ତା ସୁସ୍ତା କରସନ୍ ଦିନେ ଦିନେ, 9 ଉପରକେ ହେଇଗଲାନ। ଆଉ ହେତେବେଲୁ ଉଠିକରି ବି କାମ୍ କେତେବେଲେ ନି ସରବା। ତ ଇହାଦେ ଇଟା ଖାନା ପିନା ସରଲା ପରେ ଇଟା ରନ୍ଧା ବଢ଼ା ଆରକେ ଆଇଲିନ, ଯେନ୍ଟାକି ରନ୍ଧା ବଢ଼ା କରମି, କାଣା କାଣା କରମି ଯେଟା କଟା ବଛା କରିଛେଁ। ତ ଇଟା ନିକେ ଗୁଟା ଭେଣି ଭାଜମା ଆଜି ଗୁଟେ ଅଲଗା ପ୍ରକାରରେ। ଆଉ ଯେଟା କୁକୁରୋ କାଟି ଦେଇଛେଁ, କୁକୁରୋକେ ତ ଯେନ୍ତା ଭାଜସୁଁ ନର୍ମାଲି ହେନ୍ତା ଏକା ଭାଜିମି। ଆଉ ବାଇଗନ୍ ଦୁଇଟା କାଟିଛେଁ, କାଣା କରମି ଯେ ନି ଭାବବାର୍ ତାଏଲ୍, ରାନ୍ଧମି ତରକାରୀ କି ସେନ୍ତା ଚିଲି ଟାଇପ୍ର କରମି କି ଉଇଲ୍ ଉଲା ଦେଇକରି ଟିକେ ସନ୍ତଲିମି, ଏନ୍ତା ତାମାନେ ଗୁଟାଟାକେ ଭାଜି କରି ବୋଲି ଭାବୁଛେଁ। କେନ୍ତା କରମି ଠିକ୍ ନି କରବାର୍, ବାକି ଆଘ ଭେଣିକେ କରସି। ଆଉ ଭେଣିର୍ ଲାଗି ନିକେ ଦେଖୁନ୍ ଇଟା କେତେଟା ଭରି ଦେଇଛେଁ, ଯେହେତୁ ଗୁଟେ ହାତେ ଫୋନ୍ ଧରିକରି କରବେ ନିକେ ବେଲେ କରି ନି ହୁଏ। ତ ଏଥିରେ ଯେନ୍ କାଣା କାଣା ଦେଇଛେଁ ଯେ, ଜିରା ଦେଇ ଦେଇଛେଁ, ଜିରା ବେଶୀ ପଡ଼ିଛେ, ଆଉ ଧନିଆ ଟିକେ ନ, ଜଷ୍ଟ ଏତେ ନ ଦେଇଛେଁ, ହଁ, ଆଉ ଏତେ ନ ଦେଇଛେଁ, ମିର୍ଚା ଗୁଣ୍ଡ ଟିକେ ଦେଇ ଦେଇଛେଁ, ନୁନ୍ ଟିକେ ଦେଇ ଦେଇଛେଁ, ଆଉ ହଲ୍ଦି ଗୁଣ୍ଡ ଟିକେ ଦେଇଛେଁ। ବାକି ଇଟା ଏନ୍ତା ଦିଶୁଛେ, ହେଲେ ତାମାନେ ଜିରା ଗୁଣ୍ଡ ବେଶୀ ପଡ଼ିଛେ, ହଲ୍ଦି ବେଶୀ ନି ପଡ଼ି। ତ ଇଟା ଗୁଟା ଏଥିରେ ଦେମା, ନୁନ୍ ଦେଇ ଦେଇଛେଁ ଟିକେ, ନୁନ୍ ଟିକେ ଯେତେ ଲାଗ୍ବା ସବୁଥି। ଆଉ ଇଟାକେ ଏନ୍ତା କରି ଚିରିଛେଁ, ଆଉ ଏଥିର୍ ଭିତରେ ଏନ୍ତା ଗୁଣକେ ଭରୁଛେଁ ସବୁକେ। ଆଉ ତେଲ୍ ଗରମ୍ କରି କରି ସବୁକେ ଇଟା ଗୁଟା ଗୁଟା କରି ଭାଜ୍ମି। ଏନ୍ତା କରି ଭାଜ୍ଲେ ବହୁତ୍ ଟେଷ୍ଟି ଲାଗ୍ସି ଭେଣି। ତ ଗୁଟେ ପ୍ରକାର କେତେ ସବୁଦିନ୍ ଖାଏମା, ହେଥିର୍ ଲାଗି ଇଟା ଅଲଗା ପ୍ରକାର ଟିକେ ଭାଜ୍ମା। ତ ଆଘ ଭେଣିକେ ଭାଜି ଦେସି, ତାପରେ ଫେର୍ ରନ୍ଧା ବଢ଼ା କାଣା କାଣା କର୍ମି। ସବୁକେ ଏନ୍ତା କରି ଭରିଦେଲିନ। ଆଉ ଯେନ୍ଟା ବଡ଼୍ ବଡ଼୍ ଭେଣି ଥିଲା ନି, ସେଟାକେ ମୁଇଁ ଏନ୍ତା ଛୋଟ୍ ଛୋଟ୍ କରିଦେଇଛେଁ। ଆଉ ଛୋଟ୍ କଲେ ବଢ଼ିଆ ହେସି। ଆଉ ଯେନ୍ଟା ଛୋଟ୍ ଭେଣି, ସେଟାକେ ଦୁଇ ଆଡ଼ୁ ଟିକେ ଟିକେ କାଟି ଦେଇଛେଁ। ଆର୍ ଯେନ୍ଟା ବେଶୀ ବଡ଼ଟା ଦୁଇ ପିସ୍ କରିଦେଇଛେଁ। ଆଉ ଯେନ୍ଟା ଛୋଟ୍ଟା ଗୁଟେ ଗୁଟେ କରିଦେଇଛେଁ। ଏନ୍ତା କରି ଇଟା କାଟି ଦେଇଛେଁ। ଆଉ ସବୁ ମସଲାକେ ଭରି ଦେଇଛେଁ। ଆଉ ତେଲ୍ ଗରମ୍ ହେଲାନ। ତ ଏଥି ଲଗାମା, ଗୁଟେ ଗୁଟେ କରି କମ୍ ତେଲରେ ଭାଜମା। ଏଟା ଉଲ୍ଟେ ପୁଲ୍ଟେ କରି ଲାଲ୍ କରି ଭାଜମା, ବହୁତ ଟେଷ୍ଟି ଲାଗ୍ସି। ଏଥିରେ ସେ ଜିରା ଗୁଣ୍ଡ ତାର୍ ମସଲାର ନିଏ, ତାମାନେ ଭେଣିରେ ବହୁତ ସେ ତାମାନେ ସ୍ୱାଦ ତାର୍ ବଢ଼ାସି। ଏନ୍ତା କରି ଭାଜିବେ ସମସ୍ତେ ଆଉ ଖାଇବେ, ପଖାଲରେ ବି ଖାଇବେ, ଶୁଖା ଭାତରେ ଖାଇବେ, ରୁଟିରେ ବି ଖାଇପାରିବେ। ଦେଖୁନ୍, ଭେଣି ଭଜା ଆମର୍ କେନ୍ତା ମସମସା ହେଇକରି ରେଡ଼ି ହେଇଗଲାନ। ଏଟା କାଢ଼ିଦେମା। ହଁ, ତ ଦେଖୁନ୍, କେନ୍ତା ବଢ଼ିଆ ହେଇଛେ ଭଜା। ତ ଦେଖୁନ୍, ବାଇଗଣକେ ଏନ୍ତା କରିଦେଲି, ଆଉ ଆଲୁ ଗୁଟେ ଛୋଟ୍ଟା ପତଲା ପତଲା କାଟି ଦେଇଛେଁ, ଆଉ ବାଇଗଣ ଆର୍ ଉଇଲ୍କେ ବି ବଡ଼ ବଡ଼ ଫଡ଼ା ଫଡ଼ା କାଟି ଦେଇଛେଁ, ଆଉ ସବୁକେ ଏଇଟା ଭାଜି ଦଉଛେଁ। ତ ଏଇଟା ଭାଜି ହେଇଗଲାନ, ଏଟାକେ ମସଲା ବନେଇଦେମି। ମସଲା ବୋଇଲେ ଶୁଖା ମସଲା ବନେଇଦେମି। ତ ଏଇଟା ଦେଖୁନ୍, ଭାଜି ହେଇଗଲାନ, ଉଇଲ୍ ବି, ଉଇଲ୍ ତାମାନେ ପୁରା ଭାଜି ନି ହୁଏ। ଆଉ ବାଇଗଣ ତ ସିଝି ଯାଏସି ଏକା ତେଲରେ ଭାଜି ଦେବେ ବେଲେ। ତ ଏଇଟା ସବୁକେ ଆଗ କାଢ଼ି ଦେସି, ଆଉ ହେଥିଲାଗି ଏଇଟା ପାତଲଘଣ୍ଟା ଗୁଟେ ବଡ଼ଟା ପୁରା ସେ ଲାଲଟା ଥିଲା ଯେ କାଟି ଦେଇଛେଁ। ତ ମସଲାକେ ଭାଜି ଦଉଛେଁ ନ, ମସଲା କମ୍ ଦେଇଛେଁ ପୁରା, ଏଥି ହଲ୍ଦି ହୁଲ୍ଦା ଦେଇଦେଲି ନ, ମିର୍ଚା ମୁର୍ଚି ବାଟିକରି ମସଲା ପୁରା ଏଇଟା କରିଥିଲି। ତ ଆଜି ବାହାରେ ଆଡ଼ୁ ପବନ ହଉଛେ, ତଣ୍ଟି ଖର ଖରେ। ଇଆଡ଼ୁ ପବନ ହଉଛେ, ହେଥିର ଲାଗି। ଆଉ ବେଲେ ଏଠି ମସଲା ଭାଜିଦେଲି, ହଲ୍ଦି ଦେଇଦେଲି, ଆଉ ଏଇଟା ଭାଜି ଦେଇଛେଁ, କମ୍ ମସଲା ଦେଇଛେଁ। ଆଉ ଟିକେ ଭାଜି ହେଲେ ପାତଲଘଣ୍ଟାକେ ଦେମି। ଆଉ ଏଥିରେ ନିକେ ଚିକେନ୍ ମସଲା ଟିକେ ପକେଇଦେମି। ଆଜି ତ ଖରଖରେଇ ଯାଉଛେ ପୁରା, ଇଆଡ଼ୁ ପବନ ହଉଛେ ଝରକା ଆଡ଼ୁ ଯେ ନିକେ ଭିତରକେ ସବୁ ପବନ ପଶି ଆଉଛେ। ମସଲା ହେଇଗଲାନ, ପାତଲଘଣ୍ଟାକେ ଲଗେଇଦେମା। ଆଉ ଯେ ନୁନ୍ ଟିକେ ଏଥି ପକେଇଦେମା। ଆଉ ପାତଲଘଣ୍ଟା ଟିକେ ସିଝିଗଲା ପରେ ବାଇଗଣକେ ଲଗେଇଦେମା। ତ ଆଲୁ ଟିକେ ସିଝବାର୍ ଲାଗି ପାତଲଘଣ୍ଟା ସିଝିଗଲାନ, ତ ପାଏନ୍ ଟିକେ ବାଗିନ୍ ଦେମା। ତ ଆଲୁ ସିଝବା, ବାଇଗଣ ତ ପୁରା ମେଲ୍ଟ ହେଇଯିବା, ବାକି ନି ମେଲ୍ଟ ବେଲେ ପୁରା ସିଝିଗଲାନ, ସେଟା ଭାଜି ଦେଲାକେ ଖାଲି ଆଲୁ ଟିକେ ସିଝବା, ବାକି ପତଲା ପତଲା କରି ଆଲୁ ବି କାଟି ଦେଇଥିଲି। ଏଥିରେ ସିଝବାକେ ଛାଡ଼ିଦେମା, ନୁନ୍ ନୁନା ସବୁ ଦେଇ ଦେଇଛେଁ। ତ ରାତି ବି ଯଦି ଏନ୍ତା କରି କରି ଖାଇବେ ବେଲେ ନିକେ ରୁଟିରେ ବି ଆରାମସେ ପୁରା, ତାମାନେ ଖାଇପାରବେ ଇ ତରକାରୀଟା। ଦେଖୁନ୍, କଲର୍ ବି କେନ୍ତା ସୁନ୍ଦର ଦିଶୁଛେ ପୁରା। କିଛି ଫେର୍ କଲର୍ ମିର୍ଚା ଗୁଣ୍ଡ ଗୁଣା କିଛି ନି ଦେଇ, ଯେନ୍ଟା କି ମସଲା ନର୍ମାଲି ବାଟିଥିଲି, ଅଦା, ଲେସୁନ୍, ଉଇଲ୍, ଧନିଆ, ଜିରା, ସେଟା ଏକା ଦେଇଛେଁ। ଖାଲି ଚିକେନ୍ ମସଲା ଦେଇଛେଁ। ଚିକେନ୍ ମସଲା ଯେନ୍ ବଏଲେ ନି, ଲୋକ୍ ବି ସମସ୍ତେ ବଲସନ୍ କି ଚିକେନ୍ ମସଲା ଖାଉଛନ୍ ବଲସନ୍। ଦେଖୁନ୍, ଚିକେନ୍ ମସଲା ନା, ନିହେଲେ ହେ ଗରମ ମସଲା ସବୁ ପଡ଼ିଥିସି ହେତି। ଖାଲି ଚିକେନ୍ ମସଲା ଦେବାର୍ ଲାଗି ବଲିକରି ସେଟା ଗୁଟେ ନାଁ ଦେଇଥିସନ୍, ସେଥିର ଲାଗି। ନିହେଲେ ଯେନ୍ଟା କି ଆମର୍ ଇ ଯେନ୍ କିଚେନ୍ କିଙ୍ଗ ମସଲା ଯେନ୍ ହେନ୍ତା, ହେଥିରେ ବି ଯେନ୍ତା ଧନିଆ ଗୁଣ୍ଡ, ଜିରା ଗୁଣ୍ଡ ସବୁ ପଡ଼ିଥିସି, ଇଥି ବି ହେନ୍ତା ପଡ଼ିଥିସି। ଆର୍ ଉଇଲ୍ ଲେସୁନ୍ ଟିକେ ଅଲଗା ପଡ଼୍ସି ବୋଲସନ୍, ବାକି ଦେସନ୍ କି ନି ଯେ ମୁଇଁ କହି ନି ପାରେ ଗୁଣ୍ଡଟା, ବାକି ସେଥି ପଡ଼ିଥିସି ବୋଲସନ୍, ହେଥିର ଲାଗି ସେଟାକେ ଚିକେନ୍ ମସଲା ବୋଲସନ୍, ନି ହେଲେ ଚିକେନ୍ ମସଲାରେ କିଛି ନାଇନ, ସମସ୍ତେ ଦେଇକରି ଖାଇପାରବେ। ତ ଆମର୍ ଆଲୁ ଟିକେ ସିଝବା, ତାପରେ ଏଥିରେ କସ୍ତୁରୀ ମେଥି ଟିକେ ପକେଇଦେମା। ତ ଆମର୍ ବାଇଗନ୍ ତୁନ୍ ବି ରେଡ଼ି ହେଇଗଲାନ, ଏଥି କସ୍ତୁରୀ ମେଥି ଟିକେ ଦେଇଦେମା। ଆଉ ଏନ୍ତା ବାଇଗନ୍ ଇ ଆଲୁ ତରକାରୀରେ ନି କସ୍ତୁରୀ ମେଥିର ବାସ୍ନା ବହୁତ ବଢ଼ିଆ ଆଏସି। ତ ଆମର୍ ଆଲୁ ବି ସିଝିଗଲାନ। ତ ଏତେକିରି ଲୁଥଲୁଥିଆ ରଖମା, ଝୁଲ ବାଗିନ୍ ଟିକେ। ସରିଗଲାନ, ଦାଏଲ୍ ହେଇଛେ, ଅନ୍ଧାର ଦିଶୁଛେ ଇଆଡ଼ୁ। ଲାଇନ୍ଟା ପଲେଇଛେ ଫେର୍, ବୋଇଲେ ଇନଭେଟର୍ ନି ଚଲେନ। କୁକୁର ଭଜା, ଯେନ୍ଟାକି ଆମର୍ ଆଜି ଭେଣି ଭଜା ଯେନ୍ ଜିରା ଦେଇକରି, ଆଉ ଆମର୍ ବାଇଗନ୍ ତରକାରୀ ତାର୍ ଉପରେ ଥୁଇ ଦେଇଛେଁ ଯେ ସବୁ ଢାପି ହେବା ଗୁଟେ ଠାନ ବୋଲିକରି। ତ ଇଟା ସବୁ ରନ୍ଧା ସରିଗଲାନ।